ଆଜ୍ ସକାଲୁ ଲେ କାହାର ମୁହଁ ଦେଖିଥିଲି ଯେ, ମୋର୍ ବୁଢ଼ିଆ ବି ହଜିଗଲା, ଆଉ ସେ ବୁଆରା ବି ହଜିଗଲା। ଇ ଗରିବକେ ଆଉ କେତେ ଦୁଃଖ ଦେବୁ ପ୍ରଭୁ, ଦେଖା ଦେ। 哎呦我的妈！ ଏ ବା, ତୁଇ କିଏ ହୋ? ଇବା, ଇଦି ଆସ ବୋ, ଡାକିକରି କାଁ ହେଲା ଭାଗସ? କିଏ ହୋ ତୁଇ? ଶିବ ଏ। ତୁଇ ଶିବ ହୋ? ମା କସମ ଶିବ ଏ। ତୁଇ ଯଦି ଶିବ ହୋ, ମୁଇଁ ରାମ ଏ। କେନ୍ତା କରବୁ କହ? ନା ବୋ, ବେଟା, କେନ୍ ଅପରା ପାଟିନୁ ଅଧା କରିକରି ଛିଡ଼େଇକରି ପଲେଇ ଆଇଛୁ କେଁ? 哎呦我的妈！ ଏ ବୁଆ। ହଁ। ମହାପୁରୁଷକେ ଡାକି ଦଉଁ ସାର୍, ହେନ୍ତା ପଲେଇ ଆଇଲେ ତମ କଥା ଖୋଲିଆ। ଇ ତମର ମନୁଷ୍ୟ ଜାତିର ଡାଉଟ କରବାର କେଭେ ନି ଗଲା ବୋ। ଶିବ ଏ ବୋ, ଶିବ ଏ। ବର୍ ଫର୍ ଦେଛୁ? ପିପେଲ ବି ଦେସି, ମାଙ୍ଗ ନ। ବେଲେ ହେ ଭଗବାନ। ହଁ। ମୁଇଁ ଡେଲି ଜଙ୍ଗଲକେ କାଠ କାଟି ଯାଉଛେଁ, ଏନ୍ତା ଖୁଲା ଗୁଣେ। ଆର୍ କେନ୍ ସହରକେ ଯିତୁ ରେ କାଠ କାଟି? ଠିକ୍ ଯାଉଛୁ। ବେଲେ ମତେ ଚପଲ ରେ ଦିଅ ପ୍ରଭୁ। ଚପଲ? କାହିଁ ଭାଗସ ବୋ? ଏ ବେଟା, ତୁଇ ଜର୍ ଜର୍ ନା ହସୁଛୁ ରେ। ଆରେ ହେଟା ରିମିକ୍ସ କରବି ହସବାରଟା। ମୋର୍ ନିଜର୍ ନି ନ ଦେଖେ। ଖାଲି ଗୁଡ଼େ ବୁଲୁଛେ। ହଁ। କଠଉ ସାରେ ଥିଲା ଯେ ଗଣେଶ କାର୍ତ୍ତିକ ଗାଡ଼ି ବନେ ବନେ ଭଙ୍ଗେଇ ଦେଇଛେ। ଯେ ହେଟା କେନ୍ ଜାଗା ନେ ୱେଲ୍ଡିଂ କରେଇ ଦେଛ କି ନି? ଦେଖ ଭାଇ, ମୁରୁଖର ବୁଦ୍ଧି, କାଠକେ ପୁରା ୱେଲ୍ଡିଂ ମାରବା। ତୁଇ ଯଦି ଶିବ ଆଉ ତୋର ଆଙ୍ଗ୍ଠି। ତୁମେ ଯଦି ଶିବ ଅ, ହଁ, ତୁମର ସାପ୍ କାହିଁ ଗଲା? ସାପ୍ କାହିଁ ଗଲା? ହଁ। ନା ଭାଇ, ହେ ଚବରା ଲବରାକେ ବେକେ କେତେ ଉଲାବୁ ରେ? ଶିବ ଏ ଯେ କାଁ ହେଲା, ଚାବି ଦେଲେ ମରିଗଲୁ ନି। 哎呦我的妈！ ଜଡ଼ି ବୁଟି ବି ଘିଚି ଖାଇଦେଲ, ଉଷ କରିବୁ କହିଲେ ବି। ହେଲେ ହେଟା କେନ୍ତା କରିଛୁ? ହେ ଗଣେଶ କାର୍ତ୍ତିକକେ ଦେ ଦେ, ଛେଙ୍ଗାକେ ଖେଲୁଥିସ। ବାବୁ, କେନ୍ତା ଛୁଆ ଯୋରେ ଜନମ କରିଛୁ? ଗାଡ଼ି ମଟର ଗଲା, ଖେଲନା ଟେଲନା ଗଲା, ସାପ୍ ଖେଲୁଛ। ନା ଭାଇ, ଶିବର ଛୁଆ। କାଲ୍ ତ ଗଣେଶ ଡାଇନୋସର ଗୁଟେ ଆନିଦେବ କହୁଥିଲା ତାର ବୁଆର ଘରୁ ଆନବୁ। ସବୁ ତମର ହେ ଜୀବ ମାନେ ଲୋପ ପାଇଗଲେ। ତମର ମନୁଷ ମାନଙ୍କର ଲାଗି ସବୁ ଏନ୍ତା ହଉଛେ। ଆଜ୍ଞା, ଶୁଣ ତ। ହଁ। ମୋର୍ କୁର୍ତ୍ତା ପେଣ୍ଟ ଦେଖ ହୋ। ଇଆଡ଼େ ଦେଖା, ପଚ୍ କର। ଏମର୍ଜେନ୍ସି ଗେଟ୍ ଗୁଟେ ଅଛି। ଏମର୍ଜେନ୍ସି ଗେଟ୍ କହେସ। ମୋର୍ କୁର୍ତ୍ତା ପେଣ୍ଟ କେତେ ଝରକା ଅଛେ ଯେ ଦେଖ। ଆଲ୍ ମାଲ୍ ଗୁଡ଼ିଆ ଗୁଟେ ଢୁକି ଗଲେ କେନ୍ତି ବାହାରମି କହେସି। କୁର୍ତ୍ତା ପେଣ୍ଟ ସାରେ ଦିଅ ଆଜ୍ଞା। କୁର୍ତ୍ତା ପେଣ୍ଟ? ଏ ବାବା ଗୋ! କାଁ ହେଲା ଭାଗସ ରେ ମାଙ୍ଗିକିରି? ଇ ତ ହେନ୍ତା। ଡର ନା ଡର ହସ ହୋ ଆଜ୍ଞା। ଆକା ପାଞ୍ଚ ଲୋକକେ ଡାକି ଆନବି କେଁ? କାଣା ମାଙ୍ଗଲୁ? କୁର୍ତ୍ତା ପେଣ୍ଟ ସାରେ ଆଜ୍ଞା। ମତେ ଦେଖବୁ, ତୁଇ ମୋର୍ ନୁ ଆଜକା ପିନ୍ଧଛୁ। ସରକାର ବ୍ୟାନ୍ କରିଦେଲା, ଜୀବଜନ୍ତୁ ନି ମାର। ମୁଇଁ ବି ମୋର୍ ବାଘଛାଲକେ ତ୍ୟାଗ କରିଦେଲି। ଇଟା ଟେଣ୍ଟ ହାଉସ୍ ନୁ ଭଡ଼ା ଆନିଛେ, ଇଟା ବି ହିଟାବୁ କେଁ? ଗୁଟେ ହିସାବ ଥି ଦେଖବୁ ବେଲେ ତୁଇ ବି ଆମର୍ ନୁ ଡରି ଡରାଉ। ମଜାକ ନି, ଟାଇମ ପାସ୍ ନି, ଭାଗଲି ନି। ତୁମେ ଯଦି ଶିବ, ଗନେଇ ଟିକେ ବାହାର କର ପିଇମା। 哎呦我的妈！ କିଏ କହେଲା ବୋ ଶିବ ଗଞ୍ଜେଇ ପିସି କଥାଟା? ପହଚାନ ଯେ। ନି ପିଅ ବୋ, ହେ ବିଡ଼ି, ସିଗାରେଟ, ଗଞ୍ଜେଇ, ଇ ଧୁଆଁକେ ନି ପିଅ, କ୍ୟାନ୍ସର ହେବା, ମରିଯିବ। ମୁଇଁ ବିଷ ପିଇଥିଲି, ପିସ ଭାଇ। 哎呦我的妈！